ଆପଣମାନଙ୍କୁ ମୋର୍ ଜୁହାର। ମୁଇଁ ଦେଶୀ ରନ୍ଧା ଚ୍ୟାନେଲ୍କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ ସମସ୍ତଙ୍କୁ ରାଧେ ରାଧେ। ଆମେ ଇଟା ମୋର୍ ପୁତ୍ରାର ବରୁଘର୍ ଯାଉଛୁଁ। ବ୍ରାହ୍ମଣ ସମାଜର ରୀତିନୀତି ଅନୁସାରେ ବରୁଘରଟା କରାଯାଏସି। ଆଉ ଇ ବରୁ ଯେନ୍ କରାଯାଏସି, ପହେଲା ତ ଚାରିକର୍ମ, ବରୁ, ତାପରେ ରୁଷାଣୀ, ଏନ୍ତା ଅନେକ ଅନେକ ପ୍ରକାରର ନିୟମ କାନୁନ ଅଛେ, ସେ ହିସାବେ ସେ ସବୁ କରାଯାଏସି। ଗୁଟେ ପିଲାଟେ ବ୍ରାହ୍ମଣ ସମାଜର ନୀତି ନିୟମ ଅନୁସାରେ ଗୁଟେ ପିଲାଟେ ବରୁ ନାଇଁ ହେଲେ ତାର୍ ବିହାଘର୍ ନାଇଁ ହୁଏ। ତ ଇ ବରୁ ଯେନ୍ ହେସି ପିଲାଟା, ସେ ତାକେ ବହୁତ ପ୍ରକାରର ନିୟମ କାନୁନ ବତା ଯାଏସି। ବରୁ ହେଲା ପରେ ସେ କାଣା କାଣା ନିୟମ କାନୁନ ମାନବା ଯେ ସେ ସବୁ ବତା ଯାଏସି। ତାକେ ମନ୍ତ୍ର ବି ଦିଆଯାଏସି। କିଛି କିଛି ନିୟମ ଅଛେ, ମୁଇଁ ଟିକେ ଟିକେ ଶୁନିଛେଁ ଯେ ବି ବତା ଯାଏସି କି ମାଛ ମାଂସ ନାଇଁ ଖାଏବ, ମଦ ନାଇଁ ପିଇବ, ଗଛ ନାଇଁ ଛଡ଼ବ, ଇ ସବୁ ପ୍ରକାରର କୁହାଯାଏସି। ଆଉ ଆମେ ଯେନ୍ ଯାଇଥିଲୁ ଇ ବରୁ ଘରଟା, ଏଛେନ୍ ବି ମାନେ ବହୁତଟେ ଖରା ହଉଛେ, ଖରା ହଉଛେ ଯେ ବି ଆମେ ଯେନ୍ ଯାଇଥିଲୁ ସେତ୍କି ସେନ ଖରା ଜନା ନାଇଁ ପଡୁଥିଲା। ଇଟା ଭତ୍ରାର ଶଙ୍କର ମଠ ମନ୍ଦିର୍ ଏ। ଇ ମନ୍ଦିର୍ ନ ଭଲ୍ ଥଣ୍ଡା ଲାଗ୍ସି। କାଁ କରିକି ଇ ମନ୍ଦିର୍ ନ ଗୁଟେ ତାମାନେ ବଡ଼୍ ବଡ଼୍ ବିରାଟ୍ ବିରାଟ୍ ଗଛ୍ ମାନେ ଅଛେ, ଆଉ ପୁରା ଗଛର ଛାଇ ତଲେ ଆଉ ଥଣ୍ଡା ଲାଗ୍ସି, ଆଉ ବହୁତ ଭଲ୍ ଲାଗୁଥିଲା। ଆଉ ଇନ ସେଦିନ ବି ବହୁତ ଭଲ୍ ଲାଗଲା। ଆମର୍ ସମ୍ପର୍କୀୟ ବହୁତ ଲୋକ୍ ବାକ୍ ଆମେ ସବୁ ଭେଟିଥିଲୁଁ, ଭେଟ୍ ଘାଟ୍ ହେଲୁଁ, ବହୁତ କଥାବାର୍ତ୍ତା ହେଲୁଁ, ବହୁତ ମଜା ମଜଲିସ୍ କଲୁଁ, ଆଉ ବହୁତ ଫଟୋ ଉଠାଲୁଁ, ଭିଡିଓ ବନାଲୁଁ, ଆଉ ବହୁତ ବଢ଼ିଆ ଲାଗଲା। ତ ଚାଲୁନ୍ ଆମେ ଏଛେନ୍ ସେ ବରୁ ରୁଷାନିଟାକେ ଦେଖମା। ଚାଲ, ଆଗାଡ଼େ କର। ମାମୁଁ, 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 ଇନକେ ଆସ। ନାଇଁ, ଆମର କାର୍ଯ୍ୟକ୍ରମ ସରିଯାଉ, ସେ ଟାକିବେ। ବିହା ନାଇଁ କଲେ। ବିହା ନାଇଁ କଲେ। ହେଥିର୍ଲାଗି ପଲଉଛେ। ହେଥିର୍ଲାଗି ବି ପଲଉଛେ। ହେଥିର୍ଲାଗି ବି ପଲଉଛେ। ବ୍ରହ୍ମଚାରୀ। ହଁ, ବିହା କରିଦେବ। କେତେଟା ବିହା ହବ ବୋଲି ପଚର। କେତେଟା ବିହା ହବ? କେତେଟା ବିହା ହବ? କେତେଟା ବିହା ହବ? ଗୋଟେ। ବୋହୂ କିଏ ଧରବା? ତୋର ମାମୁଁ କେ ଦେବେ ନା? ଏ ମାମୁଁ ପାଇ କରିକି ନେବେ ଯେ ଏଥର। ମାମୁଁ ପାଇ କରି। ଏଇଟା ସନ୍ତୋଷ ଧର। ଏ ଅଂଶୁ। 12 ତାରିଖ ଯିବେ। ତାର ଆଗରୁ ଆମର ଘରକୁ। ଏ ଆରତି, ମୋଟ ଟଙ୍କା। ଦୀପ୍ତି। ନାନୀ, ଟିକେ ଫ୍ରେମ୍‌ରୁ ବାହାରକୁ ଆ। ବାପା, ଟିକେ ରହ, ଟିକେ ରହ। ଟିକେ ଦେବ। ଭଲ। ନର୍ମାଲ ଅଛି ନା? ହଁ। ଏଇ ଯାଅ, ନେକ୍ସଟ।